କହ। ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଆଉ ଇଟା କାଲକା ଦେଖିଥିଲେ ଆପଣମାନେ, ମୋର୍ ମାମୁର ପାଏନ୍ ଆନବାର୍ ଲାଗି ଯାଉଥିଲେ, ପାଏନ୍ ପଲଟାଇ କହେସନ୍ ଆମର୍ ଆଡ଼େ। ତ ଇଟା ଆଦି ଆସ୍ଲା ବେଲେ ଟିକେ କଣ୍ଟିନ୍ୟୁ କରିଛେଁ ମୁଇଁ। ତ ଇଟା ବନ୍ଧଘାଟକେ ପହଞ୍ଚି କରି ଦେଖୁଛନ୍, ବନ୍ଧର ସେନ ପୂଜା ପାଠ ହଉଛେ। ଆଉ ସେନ ପୂଜା କରି ସାରବେ ଆଉ କଲସ୍‌ରେ ବି ଘରେ ପୂଜା କରବାର୍ ଲାଗି ସବୁ ହେନ୍ତା ପାଏନ୍ ଆନବେ। ଆଉ ଇଟା ମାନେ ଦେଖିପାରୁଥିବେ, ହାଁଡ଼ିରେ ପାଏନ୍ ଯେନ୍ ଆନବେ, ସେଟା ମାନେ ମାମୁକେ ଗଧାବାର୍ ଲାଗି, ଆଉ କଲସ୍‌ରେ ଆନବେ ଏଟା ଘରେ ପୂଜା କରବାର୍ ଲାଗି। ଆଉ ହେନ୍ତା ଆନସନ୍ କହୁନ୍ ତ, ଯାହାର ଆଡ଼େ ଯେନ୍ ନିୟମ ଅଛି ତ ମୁଇଁ ଜାନିନି, ଆମର୍ ଆଡ଼େ ତ ଏନ୍ତା କରସନ୍। ଆଉ ଇଟା ବେଶୀ ଲୋକ୍ ତଲକେ ନି ଉତିରଲେ, ବହୁତ ଲୋକ୍ ଯାଇଥିଲେ, ଦେଖିଥିବେ ବି ଭିଡିଓ ଥି ଆପଣମାନେ, କିନ୍ତୁ କମ୍ ଲୋକ୍ ଉତରିଛନ୍ ବନ୍ଧ ଘାଟକେ। କାଁ ହେଲା ଯେ କି ବନ୍ଧ ଘାଟେ ମାନେ ଗରମ, ଖରା ଲାଗି ବୋଲିକରି ଗରମ, ହେଥିଲାଗି କେହି ପୁରା ଖରା ନିକେ ନି ଯାଉଁ, ଯେ ଯେମାନଙ୍କର ପୂଜା କରବାର ସେ ଯାଉନ୍ କହିଲେ। ଆଉ ସେ ବନ୍ଧର ଉପରେ ବରଗଛ୍ ଆଉ କାଁ କାଁ ଗଛ୍ ମାନେ ଥିଲା, ସେଥି ସେ ଛାଇ ତଲେ ସମସ୍ତେ ଠିଆ ହେଲେ। ଆଉ ଇଟା ଦେଖୁଛନ୍ ଆମର୍ ସୌମ୍ୟାକେ, କେନ୍ତା ଖାଲି ନାଚୁଛେ ଟିଟିଂ ଟିଟିଂ ତାର୍ ନାଚନି ସାରାରା ପିନ୍ଧିକରି। ଆଉ ଇଟା ଦେଖୁଥିବେ ତ ମୁଇଁ ଭିଡିଓଟା କରିଛେଁ କହୁନ୍ ତ, ଆମର୍ ଆଡ଼େ ଯେନ୍ତା ଯେନ୍ତା ପୂଜା କରସନ୍। ତ ଆମର୍ ଆଡ଼େ ଏନ୍ତା ପୂଜା କରସନ୍, ଆପଣମାନଙ୍କର ସାଇଡ୍‌ରେ କେନ୍ତା ଆଦି ବନ୍ଧ ଘାଟକେ ଗଲେ ପୂଜା କରି ଆନସନ୍, ତ ସେଟା କମେଣ୍ଟ କରି କରି ନିଶ୍ଚୟ କହେବେ। ଆଉ ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର ବି କରିଦେବ। ତ ଦେଖୁନ୍ ମୋର୍ ମାମୁର୍ ଭିଡିଓଟା ଏନ୍ଜୟ କରୁନ୍। ଆଉ କିନି ଦେଖୁନ୍, ଭଏସ ଓଭର ମୁଇଁ ଏଥିଲାଗି ଦଉଛେଁ, କାଁ ହେଲା ଯେ କି କାଲକା କିନି କପିରାଇଟ୍ ଦେଇ ଦେଇଥିଲା ମତେ, ସେଥିର୍ଲାଗି ବୋଲି କପିରାଇଟ୍ ଆସି ଯାଇଥିଲା, ସେଥିର୍ଲାଗି ବୋଲିକରି ମୁଇଁ ଭଏସ ଓଭରରେ କଥା ହଉଛେଁ, ନାଇଁ ହେଲେ କିନି ସମସ୍ତେ କଥାବାର୍ତ୍ତା ହଉଥିଲେ ସବୁ ସୁନେଇ ଦେତି କହୁନ୍ ତ। ବଜା ବାଜବା, ଗୀତ୍ ବାଜବା ହେଲେ କିନି ସେଥି ଯେନ୍ତା ହେଲେ ହେଲେ କପିରାଇଟ୍ ଦେଇ ଦେସି, ସେଥିର୍ଲାଗି ବୋଲିକରି ମୁଇଁ ଆଦି ଭଏସ ଦେଇ ଦଉଛେଁ, ଆଉ ଇଟା କଥାବାର୍ତ୍ତା ହେଇଛୁଁ ତାକେ ନି ଦେଇ କହୁନ୍ ତ। ତ ଦେଖୁନ୍ ଇଟା, ତ ଇଟା ମୋର୍ ମାଇଁ ଆନ୍ ଦେଖ, ଇଟା ମୋର୍ କାକିର, ତାକର୍ ମାମୁର୍ ଝିଆନ୍ ମୋର୍ ମାଇଁ, ଆଉ ଇଟା ତାକର୍ ବାବୁ, ମୋର୍ ମାଇଁ ହେଇଛନ୍। ତ ମୋର୍ ମାର୍ କାକାର ବହ ହେଇଛନ୍ କହୁନ୍ ତ, ନିଜର୍ କାକାର। ତ ଇଟା ଦେଖିପାରୁଥିବେ, ଇଟା ଆମର୍ ଚାଣ୍ଟି କେନ୍ତା ଦାଁ ଦେଖଉଛେ ଯେ। ତ ହେଟା ମୋର୍ ମାଇଁ ଘରର୍ ସାଙ୍ଗେ ଇଟା କଥା ହଉଥିଲୁ। ଇଟା ମୋର୍ କାକି, ସାନ୍ କାକି, ଆଉ ଇଟା ତାକର୍ ବଡ଼୍ ନିନି। ସାନ୍‌ଟାକେ ନି ଆନି, ସାନ୍‌ଟା ଶୁଇ ପଡ଼ିଥିଲା ସେଥିର୍ଲାଗି ବୋଲିକରି। ତ ସଭେ ଇଟା ଆସିଛୁଁ। ଆଉ ଇଟା ଯାଉଛୁଁ ଏଖିନିକା, ସେନ ପୂଜା ପାଠ ସବୁ ସରଲା। ଆଉ ଦେଖୁଥିବେ ସେଟା ମୋର୍ କାକିର ମା ଆଗ୍ ଆଗ୍ ଆଉଛନ୍ କଲସ୍ ଧରିକରି ଇଟା। ତ ଦେଖୁନ୍, ଇଟା ମନ୍ଦିରଟେ ବି ଅଛେ ବନ୍ଧ ଘାଟରେ, ଶିବ ମନ୍ଦିର। ତ ଦେଖୁନ୍, ଆଉ ଆପଣମାନଙ୍କୁ ଆମର୍ ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରବେ ଯେନ୍ତା ହେଲେ ହେଲେ। ଆଉ କିନି, ମୁଇଁ ଘରରୁ ଆସଲି, କାଁ କହେସନ୍ କି ଘରରୁ ଆସବାର୍ ଭିଡିଓ ମାନେ ଆଘୁ ଆଘ ଦେଇ ଦେଇଛେଁ, ଇଟା ପଛେ ପଛେ ଦଉଛେଁ। ତ ଆମେ କିନି ଘର୍ ଚେଞ୍ଜ କରମୁ, ଇ ଘରେ ବହୁତ ଗରମ ଲାଗୁଛେ, ଆଜବେଷ୍ଟର ଘର ହେ କିନି, ସେଥିର୍ଲାଗି ବୋଲିକରି ତ ଘର୍ ଚେଞ୍ଜ କରମୁ। ତ ଦେଖୁନ୍, ଇଟା ଆମେ ପହଞ୍ଚି ଯିମୁ ଏଖିନିକା, ପହଞ୍ଚି ଯିମୁ କି ନାଇଁ। ଇଟା ଆମର୍ ଚାଣ୍ଟି ନାଚୁଛେ, ଇଟା ମୁଇଁ ଦେଇ ଦେଇଛେଁ। କେତେ ନାଚୁଛେ, କେତେ ନାଚୁଛେ ଯେ କହନି, କେନ୍ତା ଟିକେ ଲାଗିଦେଲେ ସେଟା ପଲାବା ଦୌଡ଼ି ଦୌଡ଼ି ହାତେ। ସେ ମୋର୍ ବହେନ୍ ହେଟା ତାର୍ ମୁଡ଼କେ ଛିନ୍ଦେଲା କି ଦୌଡ଼ି ଦୌଡ଼ି ଭାଗଲା, ମତେ ନାଚିକେ ନି ଦିଅନ୍ତ କହି। ଏଟା ନାଚୁଛେ ଠିଆ ହେଇ ହେଇ କରି, ଖାଲି ନାଚୁଛେ ଖାଲି। ତ ହଲ୍ଦିରେ ସମସ୍ତେ ହଲ୍ଦିଆ ପିନ୍ଧିଥିଲେ, ବାକି ଆମେ ନି ପିନ୍ଧି କହୁନ୍ ତ। ଆମକୁ ତ ହଲ୍ଦିର କିଛି କରିନି ବନେ, ବାକି ସେମାନେ ମାନେ ମଖେଇ ଦେଲେ ଯେନ୍ ଟିକେ ଟିକେ ହେଟା, ତ ହେଟା ରହି ଯାଇଥିଲା। ହେଲେ ଚାରେ ଚାରେ କହୁଛେଁ ଯେ ସେ ଦେଖୁନ୍ ନି ଆସେ। ଦେଖୁନ୍ କେତେ ଲୋକ୍ ଯାଇଥିଲେ, ଦେଖୁନ୍ ପୁରା ବହୁତ ସାରା ଲୋକ୍ ଯାଇଥିଲେ। ତ ଇଟା ଘରକେ ପହଞ୍ଚି ଗଲେନ, ଦେଖି ପାରୁଥିବେ। ତ ଠିଆ ହେଇକରି ମୁଇଁ ଟିକେ ଭିଡିଓ କରିଦେସି କହିକରି ଭାବଲି। ଆଉ ଇଟା ଆସୁଛନ୍, ସମସ୍ତେ ଦୂରରେ ଅଛନ୍। ଆମେ ମାନେ ଜଲ୍ଦି ଜଲ୍ଦି ଚାଲି ଚାଲି କରି ପଲେଇ ଆସ୍ନୁ କହୁନ୍ ତ। ହେଟା ଆସୁଛନ୍ ବଜାବାଲା ମାନେ, ଆଉ ସେ ଡୋଲା ବୁହା, ଡୋଲା ବୁହି କହ, ଡୋଲା ବୁହି ମୋର୍ ମାଉସୀ ଆନ୍, ମୋର୍ କାକିର ବହେନ୍, ଆଉ ତାକର୍ ମା ଘରେ କଲସ୍ କୁଲସା ଆନିକରି ହେଟା ଯେନ୍ ଆସୁଛନ୍ ସବ୍ ଇଟା। ତ ଦେଖୁନ୍ ଭିଡିଓଟା। ଇଟା ଆଗଦି ଯେନ୍ ଗଲେ କଲସ୍ ଧରି, ଏଟା ମୋର୍ କାକିର ମା। ଆଉ ଇଟା ହାଁଡ଼ି ଆନୁଛନ୍ ଟା, କିଏ ଆନିଛନ୍ ହାଁଡ଼ିଟା ମୁଇଁ ତ ନି ଜାନି, ତାକର୍ ଆଡ଼େ କିଏ ଆନସନ୍ ଟା। ଆଉ ଇଟା ବରାତି ତାକର୍ ଗାଁରେ ପ୍ରସେସନ୍ ହଉଥିଲା କହୁନ୍ ତ, ମାନେ ବରାତି ରେଡି ହେଇଗଲା ପରେ ମୁଇଁ ଆଉ କିଛି ବି ଭିଡିଓ ନି କରି, ମାନେ ପାଏନ୍ ପଲଟେଇ କରି ଆସ୍ଲା ପରେ ମୁଇଁ ଆଉ କିଛି ବି ଭିଡିଓ ନି କଲି। ଆଉ ଇଟା ସିଧା ଆଦି ଗଲୁ, ଆଉ କିନି ରେଡି ହେଇକରି ଆସ୍ଲୁ। ଇଟା ବରାତି ଯିବାର୍ ଲାଗି ସବ୍ ରେଡି ହେଇଛୁଁ। ତ ଦେଖୁନ୍, ବରାତିର ଅଧା ଦେଇ ଦେଇଛେଁ, ଅଧାଟା କାଏଲକା ନେକ୍ସଟ ଭିଡିଓରେ ଆପଣମାନଙ୍କୁ ଦେଖବାର୍ ଲାଗି ମିଲିଯିବା। ତ ଇଟା ବହୁତ ନାଚିଛନ୍, ବହୁତ ଯେନ୍ଟା କି କହେସନ୍, ପୁରା ବହୁତ ଯେ ନାଚିଛନ୍। ତ ଇଟା ଦେଖୁନ୍, ଆମେ ବରାତି ଯିବାର୍ ଲାଗି ପୁରା ରେଡି। ଇଟା ମୋର୍ ବହେନ, ଇଟା ମୁଇଁ, ଆଉ ଇଟା ପଛଆଡ଼େ ଠିଆ ହେଇଛନ୍ ଦେଖୁନ୍, ଆମର ଆଜ୍ଞା ଠିଆ ହେଇଛନ୍ ପଛଆଡ଼େ। ତ ଇଟା ମୋର୍ ମାମୁଁ କେହେଲେ ଇନ ଠିଆ କରିଥିଲେ, ସବ୍ ନାଚିଛନ୍, ବହୁତ ନାଚିଛନ୍, ଯେତ୍କି ନାଚିଛନ୍ ଯେ ତ ଗଲାନ ପୁରା। କେତେ ନି କେତେ ଧୁମ୍ଟେ ପୁରା ନାଚିଛନ୍, ଧୁମ୍ ଛୁଟି ଦେଇଛନ୍। ତ ଦେଖୁନ୍, ବରାତିର ହେଲେ ଦେଇ ଦେଇତିନ୍ ଯେ କାଁ କରବ, ଗୀତ୍ ବାଜୁଛେ ଆଉ କପିରାଇଟ୍ ଦେଇଦେବା, ସେଥିର୍ଲାଗି ବୋଲିକରି ସବୁ ଇମୁଡ଼୍ ସେମୁଡ଼୍ ଭଏସ୍ ଓଭର୍ ଦେଇ ଦଉଛେଁ। ତ ଦେଖୁନ୍, ଇଟା ସବ୍ ନାଚୁଛନ୍। ଆଉ ଇଟା ବି ଦେଖୁନ୍, ମୋର୍ ବହେନ୍ ବି ପଲେଇ ଗଲା ନାଚବାର୍ ଲାଗି। ସବ୍ ନାଚୁଛନ୍ ଇଟା, ସବ୍ ଭାଇ ବହେନ୍ ଆନ୍ ସବୁ କହ। ଭାଇ ବହେନ୍ ଆଉ କୁନୁଆର ଏନ୍ତା ଆସିଛନ୍ ଯେ ଭଞ୍ଜା ଭାଞ୍ଜି ଭାଇ ବହେନ୍ ସବ୍ ଆସିଲେ। ନାଚନି ଦୁଇଟା ହେଲେ ଆନିଥିଲେ। ଆଜକାଲି ତ ନାଚନି ନଉଛନ୍ ନା ସଭେ ବେଲେ ହେନ୍ତା। ନାଚନି ଦୁଇଟା ହେଲେ ଆସିଥିଲେ, ଇଟା ସବ୍ ନାଚୁଛନ୍। ତ ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନେକ୍ସଟ ଭିଡିଓରେ। ଆଉ ଇଟା ଫେର୍ ମୋର୍ ଭାଇକେ ଟିକେ ଇଟା ନଚଉଥିଲେ ଦେଖୁନ୍, ମୋର୍ କାକାର ପୁଅକେ ବେଲେ ଟିକେ ଭିଡିଓଟା କରି ପକେଇଛେଁ। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍ ଆପଣମାନେ। ଏନ୍ତା ତ ଡିଜେ ଆଜକାଲିର୍ ବରାତି ଆଉ ସବ୍ ନାଚୁଛନ୍, ଭାଇ ବହେନ୍, ଭାଇର୍ ବି ହାଥି ସମସ୍ତେ ନାଚସନ୍। ତ ଦେଖୁନ୍, ଏନ୍ଜୟ କରୁନ୍। ଆଉ ସମସ୍ତେ ମୋର୍ କାକି ମାଉସୀ ସମସ୍ତେ ମତେ ବି ଡାକୁଥିଲେ ନାଚବାର୍ ଲାଗି ଯେ ମୁଇଁ ନି ଯାଇ କହୁନ୍ ତ। ଶାଶ୍ ଘରର୍ ଗାଁ ନାଚିଥିବ, କିଏ ଯଦି ଦେଖିଥିବା, "ଏ ମା, ସେ ତାର୍ ବହ କେନ୍ତା ନାଚୁଥିଲା ରେ" କହିକରି କହେଲେ ସଲା କଥା, ସେଥିର୍ଲାଗି ବୋଲି ମୁଇଁ ନି ନାଚି। ତ ମୁଇଁ ତ ଭିଡିଓ ବନାବାର୍ ଥି ବ୍ୟସ୍ତ। ଏଇଟା ମୋର୍ କାକି ଦେଖିପାରୁଥିବେ, ହଲଦିଆ କଲର୍ ଶାଢ଼ୀ ପିନ୍ଧିଛନ୍, ଧୁମ୍ ନାଚିଛନ୍ ସବ୍ ନା, ଏତ୍କି ନାଚିଛନ୍ ଯେ ଗଲାନ। ତ ମୁଇଁ ତାହାକୁ କହୁଥିଲି, "କାକି, ମୁଇଁ ତମର ଭିଡିଓ ୟୁଟ୍ୟୁବ୍ ଥି ଛାଡ଼ିଦେବି" କହିକରି କହୁଥିଲି ବେଲେ, "ହଁ, ଯେନ୍ଥି ଛାଡ଼ବ ଛାଡ଼" କହିକରି ସେମାନେ କହିଥିଲେ, ସେଥିର୍ଲାଗି ମୁଇଁ ଭିଡିଓ କରିଛେଁ କହୁନ୍ ତ, ନାଇଁ ହେଲେ କରି ନି ହେ। ତ ଚାଲୁନ୍, ଦେଖା କର୍ମା ଗୁଟେ ଫେର୍ ନେକ୍ସଟ ଭିଡିଓରେ। ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ।